ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? I Hope ତମେମାନେ ସବୁ ଭଲରେ ଥିବ। ମୁଇଁ ବି ଏଛେନ୍ ଜଷ୍ଟ ଡ୍ୟୁଟିରୁ ପହଞ୍ଚି ଗଲିନ। ଚଲୁନ୍ ଆଗକେ ଦେଖମା ଆଜିର୍ ବ୍ଲଗ୍ରେ କେନ୍ତା କାଣା ଚାଲିଛେ। ସାଙ୍ଗମାନେ, ଚା ବନାମା ଇହାଦେ। ଇହାଦେ ମା ଚଟନି ବନେଇ ଦେଇଛନ୍ ଆଉ ଉପମା ବନେଇ ଦେଇଛନ୍। ଇହାଦେ ମୁଇଁ ଚା ବନାମି। ଚଲୁନ୍, ଚା ପତି ଟିକେ ଦେଇଦେମା। ଦେଖୁନ୍ ସାଙ୍ଗମାନେ, ଚା ବି ଫୁଟି ଆଇଲାନ। ଗୁରସ୍ ଚାରେ କିଏ କିଏ ଅଦା ଦେସ ସାଙ୍ଗମାନେ, କମେଣ୍ଟ କରବ। ଚଲୁନ୍, ଚା ବି ଫୁଟି ଆଇଲାନ, ଇହାଦେ ମୁଇଁ ବି ବାଢ଼ି ଦେଲିନ ଖାଏବା ଲାଗି। କିଏ କିଏ ଖାଏବ ସାଙ୍ଗମାନେ, ପଲେଇ ଆସ ଖାଏମା। ଠିକ୍ ଅଛେ ସାଙ୍ଗମାନେ, ମୁଇଁ ଖାଇକିରି ତମର୍ ସାଙ୍ଗେ କଥା ହଉଛେଁ। ଏଛେନ୍ ଜଷ୍ଟ ଖାଇ ପିଇ ସାରଲି, ଆଉ ଇହାଦେକା ଶୁଇ ପଡ଼ବି, କାଏଁଯେ ବହୁତ ଜୋର୍ ଥକା ଲାଗୁଛେ। ମୁଇଁ ଉଠିକିରି ତମର୍ ସାଙ୍ଗେ କଥା ହଉଛେଁ, ତବ ତକ୍ ଭିଡିଓରେ ବନି ରହ। ଠିକ୍ ଅଛେ ସାଙ୍ଗମାନେ, ମୁଇଁ ଏଛେନ୍ ଜଷ୍ଟ ଉଠଲି। କେତେ ବାଜୁଛେ? 5 ବାଜିଲାନ। ମୁଇଁ ବ୍ରସ୍ ଫ୍ରସ୍ କରିକି ତମର୍ ସାଙ୍ଗେ କଥା ହଉଛେଁ। ଠିକ୍ ଅଛେ, ମୁଇଁ ବ୍ରସ୍ ଫ୍ରସ୍ କରି ସାରିଦେଲିନ। ଚାଲୁ। ଦେଖ, ଘର୍ କେନ୍ତା ପଡ଼ିଛେ ଦେଖ। ସଫା ସୁତରା କିଛି ନାଇଁ, ଏନ୍ତା ପଡ଼ିଛେ। ମୋ ଡ୍ୟୁଟି ୟୁନିଫର୍ମ ଭଲ୍ ଦେଖାଯାଉଛି ନା? ଆଉ ଗୁଟେ କଥା ସାଙ୍ଗମାନେ, ତମେ ମାନେ ଭାବୁଥିବ ନା 4 ବଜେ କିଏ ବ୍ରସ୍ କରସି ବୋଲି, ବାକି ମୁଇଁ କରସି ଦୁଇ ଟାଇମ୍, ସକାଲେ ଗୁଟେ ଆଣ୍ଡ ରାତି ଗୁଟେ। କରବାଟା କଥା, ମାନେ ଦାଁତ ସଫା ରହେବା କହିକିରି, ମାନେ ଶୁଇବା ଟାଇମ୍ରେ କରସନ୍ ରାତିରେ, ବାକି ମୁଇଁ ଯେନ୍ତା ଡ୍ୟୁଟି ପଲାବି ନା, ସେଥିଲାଗି ଉଠ୍ସି ଆଉ କରିଦେବା କଥା। ଠିକ୍ ଅଛେ, ମୁଇଁ ଖାଇ ପିଇକିରି ତମର୍ ସାଙ୍ଗେ କଥା ହଉଛେ। ଚଲୁନ୍ ସାମନେ କପଡ଼ା ଲତା ଆନି ପକାମା, ଯେନ୍ ଯେନ୍ଟା ଶୁଖା ହେଇଛେ। ଭୋକ୍ ଲାଗୁଛେ ସାଙ୍ଗମାନେ, ବାକି ଆଜି ଖାଇବା ଦେଖିକିରି ଟିକେ ବି ଖାଇବା ଲାଗି ମନ୍ ନି ଲାଗ୍ବା। ମାନେ ସୁଜ୍ ପଖାଲ୍ ଭାତ୍, ଆଉ ଗୁଟେ କାଣା ଆଲୁ ଭଜା, ଆଉ କାଣା କହେସନ୍ ଯେ ଟମାଟର୍ ଖଟା କରିଛନ୍, ବାକି ଖାଇବା ଲାଗି ଇଚ୍ଛା ନି ହୁଏ। କାଣା ଖାଇବି ବୋଲି ଭାବୁଛେଁ। ମିକ୍ସଚର୍ ବି ଥୁଆ ହେଇଛେ, ଦେଖ୍ବି କାଣା ଖାଉଛେଁ ଆଗ୍କେ। ଠିକ୍ ଅଛେ, ମୁଇଁ ଏକାଥରେ ତମର୍ ସାଙ୍ଗେ ରେଡି ଫେଡି ହେଇକିରି କଥା ହଉଛେଁ। ପ୍ୟାଣ୍ଟ ଶୁଖିଗଲାନ, ଧରିବାକି। ଆଉ ଗୁଟେ କଥା, ତମମାନଙ୍କୁ ମୁଁ ଗୁଟେ ମୋର୍ ଫଟୋ ଦେଖଉଛେଁ, ରୁକ। ଦେଖ, ଛୁଆ ଥିଲି ବେଲେ କେନ୍ତା ଦେଖାଯାଉଛେ ସାଙ୍ଗମାନେ, କମେଣ୍ଟ କରବ। ଆଉ ଏଇଟା ହେଲା ମୋ ମମି ବାବା, ଏଇଟା ବାବା, ଆଉ ଏଇଟା ମମି, ଆଉ ଏଇଟା ମାଇ ସିଷ୍ଟର। କେନ୍ତା ଦେଖାଯାଉଛେ? ଆଉ ଏଇଟାକେ ଦେଖ, ଟିକେ ଟିକେ ଆମର୍ ଦୁଇ ଜଣଙ୍କର ଚେହେରା ମିଶୁଛେ ନା ସାଙ୍ଗମାନେ, କମେଣ୍ଟ କରବ। ଆଉ ଇଟା ହେଲା ପୁରୀରୁ ଆଣିଥିଲି। ଇଟା ମାତ୍ର କେତେ ନେଇଥିଲା? 80 ଟଙ୍କା କି 90 ଟଙ୍କା ନେଇଥିଲା। ସେ ଟାଇମ୍ରେ 2022ରେ ବୋଧେ ଆଣିଥିଲି। ହଁ, 2022ରେ ଆଣିଥିଲି। ଆଉ ଏଇଟା ଗୋଟେ ଦେଖ, ଭଲ୍ ଦେଖାଯାଉଛେ ନା? କେବେ ଯିମା ଗୁଟେ ଜଗା ଦର୍ଶନ କରି। ଆଉ ତମମାନଙ୍କୁ, ତମେ କମେଣ୍ଟ କର, ଯିମା କି ନି ଯିମା। ଠିକ୍ ଅଛେ। ଠିକ୍ ଅଛେ ସାଙ୍ଗମାନେ, ଏଛେନ୍ ମୁଇଁ ଡ୍ୟୁଟି ଯିବାର୍ ଲାଗି ରେଡି ହେଇଗଲିନ। ମୁଇଁ ଡ୍ୟୁଟି ଯାଉଛେଁ ଇହାଦେକା। ମୁଇଁ ଆଗ୍କେ ଯାଇକିରି ତମର୍ ସାଙ୍ଗେ କଥା ହଉଛେଁ। ମୁଇଁ ତମର୍ ମାନଙ୍କର୍ ସାଙ୍ଗେ କଥା ହେମି ବୋଲି ଭାବୁଥିଲି, କିନ୍ତୁ ମୋବାଇଲର ତ ଚାର୍ଜ ନାଇଁନ। ଭିଡିଓଟା ଏତ୍କିରିରେ ଏଣ୍ଡ କରିଦେମା। ମୁଇଁ ତମର୍ ସାଙ୍ଗେ କାଏଲ୍ କଥା ହଉଛେଁ। ଆଉ ଯିବା ଆଗରୁ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟ କରିଦେବ। ନେକ୍ସଟ ଭିଡିଓ ଦେଖମା କାଏଲ୍କେ। ଠିକ୍ ଅଛେ, ଓକେ, ବାଏ ବାଏ।